ସବୁକୁ ବଳିଆ ମାକୁ ନଡ଼ିଆ ରେ, ମାକୁ ନଡ଼ିଆ। ଯେତେ ଇଚ୍ଛା ସେତେ ରଖିଥା। ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ଆମେ ବି ବଢ଼ିଆ ଅଛୁ। ଆଉ ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଆଉ ଦେଖୁନ୍ ତ, ଏଇଟା ମୁଇଁ ନାକେ ଶାଗ୍ ବାଛୁଛେଁ। ତ ଆଜିକା ନାକେ ଆମ ଘରେ କେତେ ପ୍ରକାର ଶାଗ୍ ଦେଖବ। ତ ଏଇଟା ନାକେ ମୁନଗା ଶାଗ୍ ଏଇଟା ଉଡୁଛେଁ ଦେଖୁନ୍। ଆଉ ତାପରେ ଏଇଟା ମାଖନ୍ ଶାଗ୍। ତ ପତିଦେବକେ କହିଲି କି ଯ ମୁନଗା ଶାଗ୍ ଟିକେ କେନୁ ଆନବ, ତ କେତେ ଦିନ ନାଇଁ ଖାଇବାର୍ ତାହେଲେ ମୁନଗା ଶାଗ୍ ବୋଲି କହିଲି ବେଲେ ଯାଇଥିଲି ମୁନଗା ଶାଗ୍ ନେଇ। ଆଉ ମୁନଗା ଶାଗ୍ ଏଟା ଆନିକରି ମାନେ ଘରେ ଥୁଇଦେଲି। ଆଉ ଯାଇଥିଲି ଗୁଟେ ଠାନ୍କେ ବେଲେ ନିକେ ସେନୁ ବି ପାଇଗଲି ମାଖନ୍ ଶାଗ୍। ତ ଗୁଟେ କାକିଟେ ହେବେ ଦେଇଛନ୍ ବଲ ତ ମାଖନ୍ ଶାଗ୍, ଆଉ ଏଟା ମାଖନ୍ ଫାଲି ବି ଦେଇଛନ୍। ତ ସେଟାକେ ବି ଆନ୍ଲି ବେଲେ ନିକେ ପହେଲା ମାଖନ୍ ଶାଗ୍କେ ନିକେ ବାଛି ବୁଛା କରି ରଖିଦେଇଛେଁ, ହେଟା ଦେଖୁନ୍ ଅଛେ। ଆଉ ଏଇଟା ଇଆଡ଼େ ମୁନଗା ଶାଗ୍କେ ଉଡୁଛେଁ ବଢ଼ିଆ କରି। ଆଉ ଏଇଟା ନିକେ ମୁନଗା ଶାଗ୍କେ ଖଡି ଦେମି। ତ ଦୁହିଥି ନିକେ ମାଖନ୍ ଟିକେ ଟିକେ ଦେଇକରି ନିକେ ଖଡି ଦେମି ଏଇଟାକେ। ଆଉ ଭଲ୍ ଲାଗ୍ସି ନେ ଏନ୍ତା ଶାଗ୍ ଡାଲ୍ ଟିକେ ଖାଇଲେ, ତ ମତେ ତ ବହୁତ ଭଲ୍ ଲାଗ୍ସି। ହେଲେ କାଁ କରବ, ଫେର୍ ପତିଦେବ୍ ଯଦି ଥିବେ ବେଲେ ତ ଏନ୍ତା ଶାଗ୍ ଡାଲ୍ ଯ ତୁଲି ତୁଲା କରି ଆନବ ବୋଲିକରି କହେଲେ ତୁଲି ଆନି ଦେସନ୍। ଆଉ ନାଇଁ ଥିଲେ ତ ଯେନ୍ ଦିନ ହେନ୍ତା, କିନି କହେସି, ଖଡ଼ା ଶାଗ୍ ମାନେ ହେଟା ମାନେ ନାଇଁ ଘିନ୍ସି କେ, ତ ଖଡ଼ା ହେନ୍ତା ବିଗି ଆନ୍ଲେ ନିକେ ମୁଇଁ ଘିନି କରି ତାପରେ ସେଟାକେ ରାନ୍ଧ୍ସି। ଆଉ ମୁନଗା ଶାଗ୍ ଇଟା ମାନେ ତ ଗଛ୍କେ ଚଢ଼୍ଲେ ଆଗ ତୁଲି ହେବା। ତ ବେଲେ ପତିଦେବ୍ ଥିଲେ ଆଗ ତ କହେମି ଆନିଦିଅ ବୋଲିକରି ବେଲେ, ତାମାନେ ଥିଲେ କହେଲେ ଆନି ଦେସନ୍ ବଲ ତ। ବେଲେ ଇଟା ଆନି ଦେଇଥିଲେ ବେଲେ ନିକେ ଦେଖୁନ୍, ମୁଇଁ ଶାଗ୍ ଇଟା ମାନେ ସବୁ ବାଛିଦେଲି ଆଉ ଥୁଇଦେଲି। ଆଉ ଏଟା ସେ ମୁନଗା ଶାଗ୍ର ସେ ଡାଲ୍ ଯେନ୍ ନାଇଁ ଥିସି କେଁ, ତ ସେଟାକେ ନିକେ ବାଢ଼ୁନ୍ କରି, ତ ବାଢ଼ୁନ୍ ଇଟା ଗନ୍ଥି ଦଉଛେଁ। ଆଇସା କହେଲା କି ମା'ଗୋ, ବାଢ଼ୁନ୍ କରିଦେବ ବେଲା ବେଲେ ନିକେ ମୁଇଁ ତାହାର୍ ଲାଗି ଇଟା ବାଢ଼ୁନ୍ ଇଟା ମାନେ ବାନ୍ଧି ଦଉଛେଁ ଦେଖୁନ୍। ତ ଏନ୍ତା କରି ଗୁଜ୍ କରିଦେମି ଆଉ ଗୁଟେ ଏନ୍ତା ସୂତା ଗୁଟେ ବାନ୍ଧିଦେମି ଇଟା ଦେଖୁନ୍। ଆଉ ବହୁତ ପୁରା ଖୁସି ହେଇଯାଉଥିଲା, ମୋର୍ ଲାଗି ବାଢ଼ୁନ୍ ବନେଇଦେଲା ବୋଲିକରି ଦେଖୁନ୍। ତ ଆଘ ନିକେ ଆମେ ଏନ୍ତା କରୁଥିନୁ ଛୁଆବେଲେ ବି। ତ ଏନ୍ତା ମୁନଗା ଶାଗ୍କେ ନିକେ ବାଛି କରି ରଖି ଦେଇକରି ନିକେ ସେ ଯେନ୍ ଡାଲ୍ ମାନେ ଥିସି, ତ ସେଟାକେ ବାଢ଼ୁନ୍ ଗନ୍ଥି କରି ନିକେ ଆମେ ଖେଲୁଁ, ବହୁତ ପୁରା ମଜା ଲାଗେ। ଆଉ ତାପରେ ଇଟା ଦେଖୁନ୍ ନିକେ ମୁଇଁ ହେଟା ଶାଗ୍ ମାନେ ହେଟା ଧୁଇ ଧୁଆ କରି ରଖିଦେଇଛେଁ ଦୁହି ଶାଗ୍କେ, ମାଖନ୍ ଶାଗ୍କେ ଆଉ ମୁନଗା ଶାଗ୍କେ। ଆଉ ଇଆଡ଼େ ନିକେ ଦେଖୁନ୍, ମୁଇଁ ଇଟା ମାଖନ୍ ଇଟା ଦୁହି ସାଇଡ଼୍ଟା ସିଝେଇ ଦେଇଛେଁ। ତ ଗୁଟେ ମାନେ ସାଧା ପାନି ସିଝେଇ ଦେଇଛେଁ, ଆଉ ଗୁଟେ ଆଡ଼ର୍ଟା ନିକେ ହେଟା ମାନେ ଥିର୍ ଦେଇକରି ସିଝେଇଛେଁ। ତ ମାଖନ୍ ଶାଗ୍ ଯେନ୍ ରାନ୍ଧ୍ମି ନିକେ ଥିର୍ ଦେଇକରି ରାନ୍ଧ୍ମି, ଭଲ୍ ଲାଗ୍ସି। ଆଉ ଇଆଡ଼େ ଆଉ ମୁନଗା ଶାଗ୍ ଯେନ୍ ରାନ୍ଧ୍ମି ନିକେ ଖାଲି ହେଟା ପାନି ଦେଇକରି ସିଝେଇ ଦେଇଛେଁ। ତ ବେଲେ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ନିକେ ଶାଗ୍କେ ଖଡି ଦଉଛେଁ, ମୁନଗା ଶାଗ୍କେ। ଆଉ ମାଖନ୍ ଶାଗ୍ ହେଟା ନି ରାନ୍ଧବାର୍ ତାଏଲ୍ ବଲେ ତ ସିଝେଇ କରି ଖାଲି ରଖିଦେଇଛେଁ। ଆଉ ମୁନଗା ଶାଗ୍କେ ପହେଲା ଖଡି ଦେସି ବୋଲି ଇଟା ମୁନଗା ଶାଗ୍କେ ଖଡି ଦଉଛେଁ ଦେଖୁନ୍। ତ ଏନ୍ତା କରି ନିକେ ଭଲ୍ କରି ମାନେ ମୁନଗା ଶାଗ୍ ତ ନିକେ ଟିକେ ଅଧିକା ତେଲ୍ ଦେଲେ ନିକେ ବହୁତ ଭଲ୍ ହେସି। ଆଉ ଯଦି ଟିକେ ନ ତେଲ୍ ଦେବ ବେଲେ ଭଲ୍ ନାଇଁ ହୁଏ, ଇଟାକେ ନିକେ ଭଲ୍ସେ ପୁରା ରାନ୍ଧଲେ ଯାକି। ଆଉ ତାପରେ ଦେଖୁନ୍, ଏଥି ବି ମାଖନ୍ ଦେଇ ଦେଇଥିଲି, ତ ହେଟା ଖଟି ଦେଲି। ଆଉ ତାର୍ ବାଦ୍ ତାପରେ ମାଖନ୍କେ ନେ ସିଝେଇଦେଲି, ତ ତାର୍ ଉପରେ ହେଟା ଦେଇକରି ଫିର୍ ସେ ନୁନ୍ ନୁନା ଦେଇକରି ଭଲ୍ସେ ଟିକେ ଘାଣ୍ଟି ଘୁଣ୍ଟା ଦେଲି। ଆଉ ଇଆଡ଼େ ଦେଖୁନ୍, ମାଖନ୍ ଶାଗ୍ଟା ବି ଇଆଡ଼େ ମୁଇଁ ପଝି ଦଉଛେଁ। ତ ଏଇଟା ତ ସିଝେଇ କରି ରଖିଥିଲି ନା, ଆଉ ଏଇଟା ଦେଖୁନ୍, ତାପରେ ପଝି ଦଉଛେଁ ଲେସୁନ୍ ଟିକେ ଦେଇକରି। ତ ମୁନଗା ଶାଗ୍ ତ ବି ନାଇକେ ଲେସୁନ୍ ଟିକେ, ମିର୍ଚା ଟିକେ ଦେଇକରି ଏନ୍ତା ପଝି କରି ଖଡି ଦେଇଛେଁ। ଆଉ ମାଖନ୍ ଶାଗ୍କେ ବି ମୁଇଁ ହେନ୍ତା କରି ନ ଖଡି ଦଉଛେଁ ଦେଖୁନ୍। ଆଉ ତାପରେ ଏଇଟା ଭଲ୍ କରି ଟିକେ ଖଡି ଖୁଡା ଦଉଛେଁ। ଆଉ ଯେନ୍ ଗରମ୍ ଲାଗୁଛେ ଯେ ନାଇଁ କହନ, ବହୁତ୍ ପୁରା ଗରମ୍ ଲାଗୁଛେ। ଆଉ ଇହାନ୍ ତ ସକାଲ୍ ବେଲି ହେନ୍ତା ହେତ୍କି ଜନା ନି ଯାଏ, ଗରମ୍ ଲାଗ୍ବାଟା ଲାଗ୍ସି ବଲେ ତ, ହେଲେ ବେଲହୁ ବେଲି ନାଇକେ ଜହ ପୁରା ବିରକ୍ତ ଲାଗିଯାଏସି, ବହୁତ୍ ପୁରା ଗରମ୍ ଲାଗ୍ସି ଯେ ବେଲହୁ ବେଲି ଜହ ପୁରା ନାଇଁ କହନ। ହେଟା କାଁ କରବ, ନି ରାନ୍ଧଲେ ବି ନାଇଁ ଚଲୁଁ। ଆଉ ଇଆଡ଼େ ଦେଖୁନ୍, ଚାଲୁନ୍ ଦେଖିଯିମା ଫ୍ରେଣ୍ଡସ୍। ଇଟା ନାଇଁ କେଁ ସେ ଯେନେ କହେସନ୍ କେ ଆଘ ତ ଏନ୍ତାଟା ମାନେ ନାଇଁ କେଁ ଆଉ ହେନ୍ତା ନାଇଁ ଆସ୍ବାର୍ କେ ଆଉ ଦେଖବାର୍ କେ ବି ନାଇଁ ମିଲବାର୍। ଇଟା ସେ ଯେନେ କହେସନ୍ କେ ଘୁପକୁଡ଼ୁ କହେସନ୍, ବଢ଼ିଆ ପୁରା ଲାଗ୍ସି ଏନ୍ତାଟା ମାନେ ଶୁନବାର୍ ଲାଗି। ତ ଏନ୍ତା ତ ଆଉ ଆସ୍ବାର୍ ନାଇଁ ଗାଁ ଗାଁ ବୁଲି। ତ ଆଘ ତ କେଥିନ୍ ପୁରା ଗାଁ ଗାଁ ଏନ୍ତା ବୁଲି ଆସନ୍, ଏନ୍ତା ବଜାତିଲ୍, ଗୀତ୍ ଗାତିଲ୍, ବହୁତ ହି ବଢ଼ିଆ ଲାଗେ। ଆଉ ଏହାନି ତ ଆଉ ହେତ୍କି ଦେଖବାର୍ କେ ବି ନାଇଁ ମିଲବାର୍। ଚାଲୁନ୍ ଟିକେ ଶୁନମା କେନ୍ତା କେନ୍ତା ଗୀତ୍ ଗାଉଛନ୍ ଯେ। ଏଇଟା ହଉଛି ଆମର ପୁରୁଣା ପରମ୍ପରା ଏଇଟା। ଆଉ ଏଇ ପରମ୍ପରା ପ୍ରଭୁ କାଳିଆ ଠାକୁର ବଲି ବଡ଼ ଦେହୁରେ ବସିଛି। ପ୍ରଭୁ କାଳିଆ ଠାକୁର ବଲି ବଡ଼ ଦେହୁରେ ବସିଛି। ନିବିଜ ଗମ୍ଭୀର ଘରେ ବସିଅଛ ନିରୁଳାରେ। ନଡ଼ିଆ ରେ ମାକୁ ନଡ଼ିଆ। ସବୁକୁ ବଢ଼ିଆ ମାକୁ ନଡ଼ିଆ ରେ ମାକୁ ନଡ଼ିଆ। ଯେତେ ଇଚ୍ଛା ସେତେ ରଖିଥା। ଆଖି ଧୁଇଲେ ବେଲ୍ ସୋମବାର। କାଇଁ ନାଇଁ ଯା? ହେଁ? କାଇଁ ନାଇଁ? ତ ଫ୍ରେଣ୍ଡସ୍, ଇଟା ନିକେ ଦେଖୁନ୍, ସକାଲୁ ନିକେ ଏତ୍କି ବେଲ୍ ତକ୍ ପୁରା ଖରା କରୁଥିଲା, ଟାଏଁ ଟାଏଁ ଖରା କରୁଥିଲା। ଆଉ ଇହାଦେ ନିକେ ଅଚାନକ୍ ପୁରା ପାଗ୍ ବଦଲେଇ ଦେଲା। ଲେକିନ୍ କଲା, ମେଘଟା ପୁରା କଲା ଢୁଁ ଢୁଁ ହେଇକରି ନିକେ ପୁରା ବହୁତ୍ ମାନେ ଆଉଛେ। ଆଉ ଇଟା ଦେଖୁନ୍, ମୁଇଁ ଭାତ୍ ବି ଚଢ଼େଇଛେ, ଲାଇନ୍ଟା ବି ନାଇନ, ଲାଇନ୍ ପଲେଇଛେ। ଟିକେ ଧୁ ଧୁ ଫୁ ଫୁ କଲା କି ଲାଇନ୍ଟା ଗାଏବ୍, ପଲେଇ ଯାଏସି। ତ ଇଟା ମୁଇଁ ଦେଖୁନ୍, ଇଟା ଭାତ୍ ଚଢ଼େଇଛେ, ଭାତ୍ ହଉଛେ ଇଟା। ଆଉ ନିକେ ଧୁକା କେଥିନ୍ ପୁରା କଲାନ, ଧୁକା ବି ମାରିଛେ। ତ ଜଲ୍ଦି ଜଲ୍ଦି ପୁରା ମୁଇଁ ଟିକେ ରାନ୍ଧି ବାଢ଼ି ଦେସି, ଭାତଟା ତ ହେଇଯାଉ ପହେଲା।